ମାନେ ବିହାଘର ସିଜନ ହେଲାନ, ତ ଫିର୍ କଲେକ୍ସନ ବଢ଼ିଆ ବଢ଼ିଆ ଆସିଯିବା। ଆସିଗଲାନ। ହଁ, ଆଉ ଯାହାକେ ବି ବିହାଘର, ମାନେ ମୁଇଁ ତ ଆଗ ଖାଲି ମାନେ ଅନଲାଇନ ହିଁ ଦଉଥିଲି, ଅଫଲାଇନ ନାଇଁ ଦଉଥାଇ, ବଟ୍ ବିହାଘର ଲାଗି ବୋଲିକରି ମୁଇଁ ଅଫଲାଇନ ସୁବିଧା କରୁଛେଁ। ଯେନ୍ ମାନେ ଆଉ COD କେନ୍ କେନ୍ ଜାଗା ଅପଡେଟ୍ ତ ଜାନି ପାରୁଛନ୍? ମାନେ ହଁ, ମାନେ ବରଗଡ଼, ସମ୍ବଲପୁର, ଏଟା ସବୁ ଟାଉନ ଏରିଆ ଇହାଦେ ରହବା, ସୋନପୁର, ସବୁ ଟାଉନ ଏରିଆରେ ହିଁ ରହବା ଇହାଦେ। ଇହାଦେ COD ର? ହଁ, COD ର। 2800। ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରିବେ। ବ୍ଲାଉଜ ପିସ୍ ସାଙ୍ଗେ ଅଛି। ବ୍ଲାଉଜ ପିସ୍ ସାଙ୍ଗେ ଅଛି ଏଟା? ହଁ। ମାଛ ଧଡ଼ିରେ ଅଛି? ହଁ, ମାଛ ଧଡ଼ି। ଦେଖୁନ୍, ଏଇଟା ଦେଖୁନ୍, ଆଞ୍ଚଲ। ତାର ଆଞ୍ଚଲଟା। ଆଉ ଏଇଟା ତାର ଏଇଟା ତାର ବଡି ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍, ମାତ୍ର 2800 ଟଙ୍କାରେ। ହଁ, 2800 ଟଙ୍କାରେ। ମ୍ୟାଡମର କଲେକ୍ସନ ଦେଖୁନ୍, ପୁରା ଛାଣ୍ଟି ଛାଣ୍ଟି ବଛା ବଛା କଲେକ୍ସନ ଦେଖୁନ୍। ଆର୍ ରେଟ୍ ବି ଦେଖୁନ୍, ଶୁଣୁନ୍, ମାତ୍ର 2800 ଟଙ୍କା ଦେଖୁନ୍। କେଡ଼େ ବଡ଼ ଶାଢ଼ୀ ପିନ୍ଧିଥିବେ ତ ଯେ 7-8 ହଜାର ଟଙ୍କା ଶାଢ଼ୀ ବୋଲବେ। ଦେଖୁନ୍, ରେଟ୍ ମାତ୍ର 2800 ଟଙ୍କାରେ। ଏଟା ଦେଖୁନ୍, ଏଟା କଟନ ଶାଢ଼ୀ ନା? ହଁ, ହଁ। ପୁରା ସେ ବାପ୍ତା ଲେଖା ସାଇନିଂ ହଉଛି, ଲେକିନ୍ କଟନ ଶାଢ଼ୀ। କଟନ ଶାଢ଼ୀ। କେତେ ସାଇନିଂ ଦେଖୁନ୍ ଆପଣମାନେ। ମୋବାଇଲରେ ତ ଜାନି ନା ପାରୁଥିବେ, ଆପଣ ରିଅଲ ଦେଖିଲେ ଆଉ ବି ବଢ଼ିଆ ଲାଗବ, ଖୁସି ହେଇଯିବେ ଯେ ଅର୍ଡର କରିବେ। ପର୍ପଲ, ମାନେ ପର୍ପଲ କଲର ମୋଷ୍ଟଲି ନାଇଁ ମିଲେ, ସହଜେ ନାଇଁ ଏଟା ହୁଏ ଆଭେଲେବଲ। ଆର୍ ଯେନ୍ଟା ମିଲିଛି କି ନି, ପୁରା ପସନ୍ଦ କରିଦେବେ ଦେଖୁନ୍। ମାନବାର ପଡ଼ବା ମ୍ୟାଡମର ଚଏସ୍, ଯେନ୍ କଲେକ୍ସନ ମାନେ ରଖିଛନ୍ ଯେ। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫିର୍ ପହଞ୍ଚିଲିନ ସମ୍ବଲପୁରର ରାବିଆ କଲେକ୍ସନ, ଯେନ୍ ଜାଗାନୁ ବହୁତ ହି ଶସ୍ତା ଦାମରେ ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ମାନେ ମିଲସି, ଆଉ ଅନଲାଇନର ସୁବିଧା ବହୁତ ହି ବଢ଼ିଆ ଅଛେ। ତାଙ୍କନୁ ଆଗରୁ ଦୁଇ ତିନିଟା ଭିଡିଓ ଦେଖିଥିବେ, ବହୁତ ହି କ୍ୱାଲିଟି ବାଲା ଜବରଦସ୍ତ ଭିଡିଓ ହେଇଥିଲା, ସେଟା ମାନେ ଆପଣମାନେ ଦେଖିଲେ ବହୁତ ହି ପସନ୍ଦ କରିଥିଲେ। 2-3 ହପ୍ତା ହେଲାନ ତାଙ୍କର ଭିଡିଓ ନା ଆସୁଥାଇ, ସେଥିଲାଗି ବୋଲି ଫେର୍ ଆସିଯାଇଛେ ନୂଆ ଭିଡିଓ ଦେଖବାର୍ ଲାଗି। ଆଉ ଆଜିକା କଲେକ୍ସନ ଯେନ୍ଟା ରହେବା ପୁରା ଖାସ୍ ଖାସ୍ କଲେକ୍ସନ ରହେବା, ଯେନ୍ଟା ଦେଖୁନ୍ ସାର୍ ଆପଣମାନେ, ଘିନବାର୍ ମନ୍ ଲାଗ୍ବା। COD ର ବି ଫେସିଲିଟି ତାଙ୍କନୁ ଆଭେଲେବଲ୍ ଥିସି କେତେଟା ଜାଗାରେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ଇନଫରମେଟିଭ ସମ୍ବଲପୁରୀ ଶାଢ଼ୀର ଭ୍ଲଗ୍‌ଟେ ହେବା। ତ ଦେଖୁନ୍, ଆଜିର ଭିଡିଓରେ ଯେନ୍ଟା ଦେଖମା କଲେକ୍ସନ ଦେଖୁନ୍, ସବୁ ରେଡି କରି ରଖିଦେଲେନ, ତ ଯାଅ ତାଙ୍କନୁ ପେଟମା। ତ ମ୍ୟାଡମ୍, ଫେର୍ କେ ସ୍ୱାଗତ। ଜୁହାର, ଜୟ ମା ସମଲେଇ, ଜୟ ମା ଶକ୍ତି। ତ ଆପଣଙ୍କର ଦୁକାନର ନାଁ କହିଦେବ। ରାଭ୍ୟା କଲେକ୍ସନର ମୁଇଁ ଓନର ହେ, ମୋର୍ ନାଁ ଉପାସନା ପଣ୍ଡା। ଆଉ ଲାଷ୍ଟ ମାନେ ବହୁତ ଭିଡିଓକେ ମୋର୍ ବହୁତ ବଢ଼ିଆ ରେସ୍ପନ୍ସ କରିଥିଲେ, ବଟ୍ ମୋର୍ କିଛି ପର୍ସନାଲ ଇସ୍ୟୁ ଲାଗି ମୁଇଁ ଭିଡିଓ ନାଇଁ ହେଇପାରୁଥାଇ। ଯେନ୍ଟା କି ଇହାଦେ ମାନେ ବିହାଘର ସିଜନ ହେଲାନ, ତ ଫିର୍ କଲେକ୍ସନ ବଢ଼ିଆ ବଢ଼ିଆ ଆସିଯିବା। ଆସିଗଲାନ। ହଁ, ଆଉ ଯାହାକେ ବି ବିହାଘର, ମାନେ ମୁଇଁ ତ ଆଗ ଖାଲି ମାନେ ଅନଲାଇନ ହିଁ ଦଉଥିଲି, ଅଫଲାଇନ ନାଇଁ ଦଉଥାଇ, ବଟ୍ ବିହାଘର ଲାଗି ବୋଲିକରି ମୁଇଁ ଅଫଲାଇନ ସୁବିଧା କରୁଛେଁ। ଯେନ୍ ମାନେ ବିହାଘରିଆ ଲାଗି? ହଁ, ବିହାଘରିଆ ଯେନ୍ ମାନେ ଖଣ୍ଡେ ଦୁଇ ଖଣ୍ଡ ନେଇ ଆଇବେ ବେଲେ ତାକୁ ତ ନାଇଁ ହେଇପାରେ, ବଟ୍ ବିହାଘରିଆ ଲାଗି ମଷ୍ଟ ଯେ ଆସବେ, ସେମାନେ ପୁରା ନେଇପାରବେ, ଘରକେ ଆସିକରି ନେଇପାରବେ। ବାକି ଆଡ୍ରେସଟା ଯେନ୍ ମାନେ ଫୋନ କରବେ ତାକୁ? ହଁ, ମୁଇଁ ଫୋନ କରଲେ ମୁଇଁ ବତେଇଦେମି ଆଡ୍ରେସ କେନୁ କାଣା। ଯେନ୍ ମାନେ ବିହାଘରିଆ ଲାଗି ଆସବେ, ତାକର୍ ଲାଗି ସ୍ପେଶାଲ। ଆଉ COD କେନ୍ କେନ୍ ଜାଗା ଅପଡେଟ୍ ତ ଜାନି ପାରୁଛନ୍? ମାନେ ହଁ, ମାନେ ବରଗଡ଼, ସମ୍ବଲପୁର, ଏଟା ସବୁ ଟାଉନ ଏରିଆ ଇହାଦେ ରହବା, ସୋନପୁର, ସବୁ ଟାଉନ ଏରିଆରେ ହିଁ ରହବା ଇହାଦେ। ଇହାଦେ COD ର? ହଁ, COD ର। କେନ୍ କେନ୍ ଜାଗା ରହବା ଟିକେ କହିଦଉନ୍, ମେନସନ୍ କରିଦଉନ୍। ବରଗଡ଼, ସମ୍ବଲପୁର, ଆମର ସୋନପୁର, ଝାରସୁଗୁଡ଼ା, ବ୍ରଜରାଜନଗର। ବ୍ରଜରାଜନଗର ବି COD ର ଆଭେଲେବଲ୍ ଅଛେ। ଯେନ୍ ଯେନ୍ଟା ବି ହାନ୍ ଦେଖାବା, COD ରେ ବି ଆପଣମାନେ ପାଇପାରବେ। ଆଉ ସ୍ପେଶାଲ କଲେକ୍ସନ ଆପଣମାନେ ଏଟା ଅନଲାଇନ ହିଁ ଖାଲି ମଗେଇ ପାରବେ। ହଁ, ଅନଲାଇନ ହିଁ ମଗେଇ। ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଦେଖୁଛନ୍, ଯଦି ଆପଣମାନେ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ତାଙ୍କର ନମ୍ବର ଦିଆହେଇଛି, ସେନକେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ କରି ଆପଣମାନେ ଅନଲାଇନ ମଗେଇ ପାରବେ, ଆପଣଙ୍କର ଘର ଯାକ ଆରାମସେ ପହଞ୍ଚି ଯିବା। ହଁ। ରେଟ୍ କେନ୍ତା ଲାଗ୍ସି ଆପଣଙ୍କର ନୁ? ଦାମ, ରେଟ୍? ଦାମ ସମସ୍ତେ ତ କିଛି ମତେ ଏନ୍ତା କମ୍ପ୍ଲେନ ନୁହେଁ ଆସେ ତ। ନୁହେଁ ଆସେ ତ। ଆଉ ଆଗର ଭିଡିଓ ମାନକୁ ଯାହା ଦେଖିଲେ ସବୁ ତ ରେଟିଂ ବହୁତ ହି ବଢ଼ିଆ ଦେଇଥିଲେ। ରେଟିଂ ମାନେ ଭଲ୍ ଅଛେ, ରେସ୍ପନ୍ସ ବି ବହୁତ ବଢ଼ିଆ ଅଛି। ରିଭ୍ୟୁ ବି ବହୁତ ବଢ଼ିଆ। ବଢ଼ିଆ ଅଛି। ମାନେ ମୋର୍ ସିଙ୍ଗଲ ସିଙ୍ଗଲ ଭିଡିଓର ବି ମାନେ ଏବେ ଏଛେ ମୋର୍ ଯେନ୍ଟା ଇନଷ୍ଟାରେ ଆଇଡି ଅଛେ, ରାଭ୍ୟା କଲେକ୍ସନ ଅଛେ, ସେଥିରେ ବି ତାର ମାନେ ଭଲ୍ ରେସ୍ପନ୍ସ ଅଛି। ଭଲ୍ ରେସ୍ପନ୍ସ ମିଲସି ଆଉ ରିଭ୍ୟୁ ବଢ଼ିଆ ରହେସି। ଯେ ଶାଢ଼ୀ ନେସି ବାର ବାର, ଥରେ ଜୁଡ଼ି ଗଲେ ବାର ବାର ନଉଛନ୍। ହଁ, ଆର୍ ତାପରେ ମୋର୍ 2019 ରୁ ମୋର୍ ବିଜନେସ୍ ଅଛି। ହଁ, ବିଜନେସ୍ ଅଛି। ଏଟା ଭାବୁଥିବେ କି ଏବେ ହିଁ ଜଏନ୍ କରିଛନ୍, ଏବେ ହିଁ କେନ୍ତା ଏତ୍କି ପପୁଲାର ଅଛନ୍ ବୋଲି। ଇମାନେ 2019 ନୁ ଶାଢ଼ୀର ସେଲ୍‌ରେ ଅଛନ୍ ଆଉ ବହୁତ ହି ବଢ଼ିଆ ସେଲର। ଆପଣମାନେ ତାଙ୍କନୁ ହିଁ ନେବେ, ପୁରା ବଛା ବଛା ଯେନ୍ଟା କି ଦେଖୁନ୍, ଯେନ୍ଟା ପସନ୍ଦ କରବେ, ରେଟ୍ ବି ବହୁତ ହି ବଢ଼ିଆ ଲାଗ୍ବା, ବହୁତ ହି ବଢ଼ିଆ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖମା। ତ ଯାଉ ବିନା ଷ୍ଟାର୍ଟ କର୍ମା, ଆଜିର ଦେଖମା ସ୍ପେଶାଲ କଲେକ୍ସନ ଦେଖମା। ଗୁରୁବାର ଆସଲାନ ବେଲେ ଗୁରୁବାର ଶାଢ଼ୀ ନୁ ହିଁ ଦେଖମା। ଗୁରୁବାରର ହିଁ ସ୍ପେଶାଲ କଲେକ୍ସନ ଷ୍ଟାର୍ଟ କର୍ମା। କଲେକ୍ସନ ରୁ ଷ୍ଟାର୍ଟ କର୍ମା। ଦେଖୁନ୍ ଗୁରୁବାର। 1800, ଗଙ୍ଗା ଯମୁନା। ଏଟା ଦେଖୁନ୍, ଗଙ୍ଗା ଯମୁନାରେ ପ୍ୟାଟର୍ନରେ ଅଛେ। ଏଟା ତାର ଆଁଚଲଟା। ଏଟା ଦେଖୁନ୍ ଆଁଚଲ। ଏଟା ହେଲା ତାର ବଡି। ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ, ବହୁତ ହି ସୁନ୍ଦର। 1800 ଟଙ୍କା। ମାତ୍ର 1800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। White red. ଏଟା ଗୁରୁବାର ସ୍ପେଶାଲ କଲେକ୍ସନ। ହ୍ୱାଇଟ୍ ଆଉ ରେଡ୍‌ରେ ଅଛେ। ଏଟା ବଡି। ଏଟା ସୁନ୍ଦର ଦିଶୁଛେ। ଏଟା ଦେଖୁନ୍ ଆଁଚଲ। 2000। 2000 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ଲାଗ୍ବା ଦେଖୁନ୍, ମାତ୍ର 2000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଏଟା ଗଙ୍ଗା ଯମୁନା ସଚିପର ପ୍ୟାଟର୍ନରେ। 1800। 1800 ଟଙ୍କା ଦେଖୁନ୍। ଏଟା ବି ଗଙ୍ଗା ଯମୁନାରେ ଅଛେ। ଗୁଟେ ସାଇଡ୍ ଗ୍ରୀନ୍ ଆଉ ଗୁଟେ ସାଇଡ୍ ରେଡ୍ କଲର୍ ଅଛେ ଦେଖୁନ୍। ଏଟା ଗୁରୁବାର ସ୍ପେଶାଲ କଲେକ୍ସନ୍, ଆପଣମାନେ ନେଇପାରବେ। ଏଟାର ପ୍ରାଇସ୍ କାଣା ରହେବା? 1800। ମାତ୍ର 1800 ଟଙ୍କା। ଦେଖୁନ୍ କେତେ ସୁନ୍ଦର କଲେକ୍ସନ୍। ଏଟା ଅନଲାଇନ୍ ବି, ଖାଲି ଅନଲାଇନ୍ ହିଁ ଅର୍ଡର ହେଇପାରବା ଏଟା। ଯେନ ଦେଖୁଛନ୍ ଆପଣମାନେ ଅନଲାଇନ୍ ଅର୍ଡର କରିପାରବେ। ବରଗଡ଼, ସମ୍ବଲପୁର, ବ୍ରଜରାଜନଗର, ଝାରସୁଗୁଡ଼ାରେ ଆପଣମାନେ CODର ବି ଫେସିଲିଟି ଆଭେଲେବଲ୍ ଅଛେ। ୟେଲୋ ସବଟା ଉପରେ ରହେବା ଧଡ଼ିଟା। ଆମର ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲଟା। ଧଡ଼ି ସବଟା ଅଛେ। ହଁ, ବଡିଟା। ବହୁତ ହି ସୁନ୍ଦର ଲାଗ୍ବା। 2200। 2200 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ତାରପରେ ଦେଖମା। ଏଟା 2000 ଟଙ୍କା, ହେଇ ସଚିପର ପ୍ୟାଟର୍ନ ହେ। 2000 ଟଙ୍କା ଦେଖୁନ୍। ସବଟା ଥାଇକରି। ଧଡ଼ି ସବଟା ଅଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆପଣମାନେ ନେଇପାରବେ। ଯେନ୍ ଯେନ୍ ଶାଢ଼ୀ ଦେଖୁଛନ୍, ଏଟା ଯଦି ଆପଣମାନେ ଭଲସେ ଦେଖି ନା ପାରଲେ, ତାର ପୁରା ଫଟୋ ମାରଲେ ବି ଆପଣଙ୍କୁ ସାଙ୍ଗେ ସାଙ୍ଗେ ମିଳିଯିବ ହ୍ୱାଟ୍ସଆପରେ। ହ୍ୱାଟ୍ସଆପରେ ସେଥିରେ ଫଟୋ ପଠଉନ୍। ଏଟା ବି ଦେଖୁନ୍, କେତେ ସାଇନିଂ ଆଉଛେ ଦେଖୁନ୍। ମ୍ୟାଡମର କଲେକ୍ସନ୍ ଗୁଟେ ବହୁତ ହି ବଢ଼ିଆ ସ୍ପେଶାଲ ରହେସି। ଯେନ୍ ଶାଢ଼ୀ ବି ଦେଖବେ, କ୍ୱାଲିଟିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ଦେଖୁନ୍ ଆଞ୍ଚଲ, ଏଟା ବଡି ଦେଖୁନ୍, କେତେ ସାଇନିଂ ଆଉଛେ ଦେଖୁନ୍। ଆପଣମାନେ ଏନ୍ତା ଏନ୍ତା କଲେକ୍ସନ୍ କାହିଁ ଦେଖବାର୍ ଲାଗି ବି ନାଇଁ ପାନ୍। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ତାର ପ୍ରାଇସ୍, ଯେନ୍ ଶାଢ଼ୀର ପ୍ରାଇସ୍ ନାଇଁ କୁହା ଯଦି ଆପଣମାନେ ଫୋନ୍ କରିକି ପଚରି ବି ପାରବେ। ହଁ। 3000। 3000 ଟଙ୍କା ଦେଖୁନ୍, ବହୁତ ହି ଏକ୍ସପିରିଏନ୍ସ ସେଲର ଆର୍ ଟପ୍ ସେଲର ଆର୍ ଅନଲାଇନ୍‌ର ପୁରା ବହୁତ ପୁରୁଣା ସେଲର, 2019-18 ନୁ ସେଲ୍ କରିଥିଲେ ଆଉଛନ୍, ତାଙ୍କର କଷ୍ଟମର ବେସ୍ ବି ବହୁତ ହି ଅଛନ୍। ଆପଣମାନେ ଥରେ ତାଙ୍କନୁ ନେବେ ବେଲେ। 700। କେତେ କହିଲେ? 3700। 5700। 5700 ଟଙ୍କା ଦେଖୁନ୍, 5700। ସବଟା ଥାଇ କରି ମଝି ସବଟା ଥାଇ କରି। ଆର୍ ଇ କମ୍ କମିଆ ଦାମର ଶାଢ଼ୀଟା ଜଲଦି ପହଲା ବୁକିଂ ହେ। ପହଲା ବୁକିଂ ହେଇଯାସି। ମତେ ଫାର୍ଷ୍ଟ ନୁ ମାନେ ସ୍କ୍ରିନଶଟ ଦେଇଦେଲେ ବହୁତ ତାର ମାନେ ଜଲଦି ଏଇଟା ହେଇଯିବା। ହେଇଯିବା। ଦେଖୁନ୍, ଯେନ୍ ମାନେ ଆଉଟ ଅଫ୍ ଷ୍ଟକ୍ ହେଇଯାସି ବେଲେ ଫେର୍ ପଛେ ଅର୍ଡର କରସନ୍। ହଁ। ବେଲେ ସେଥିଲାଗି ବୋଲି ଦେଖୁନ୍, ଯାହାକୁ ପସନ୍ଦ ଲାଗୁଛେ ଟିକେ ଜଲଦି ବୁକିଂ କରିବେ। ଆଉ ମ୍ୟାଡମ୍ ଯେନ୍ ପିନ୍ଧିଛନ୍ ଆପଣ ଅଶ୍ବିନୀଟା, ହେଟା ତ ବହୁତ ଲୋକ ମାଗବେ। ହଁ, ଏଇଟା ଆଭେଲେବଲ ହିଁ। ଆଭେଲେବଲ ଅଛେ ତ? ହଁ, ଆଭେଲେବଲ ଅଛେ। ଆଉ ଗଲା ଭିଡିଓରେ ବି ଆପଣ ଯେନ୍ ଶାଢ଼ୀଟା ପିନ୍ଧିଥିଲେ, ସେଟା ବି ମାଗୁଛନ୍ କମେଣ୍ଟରେ। ହଁ, ସେଟା ବି ହେଇପାରବା। ସେଟା ବି ହେଇପାରବା। ବଟ୍ ଇହାଦେ ପ୍ରି ବୁକିଂ ନଉଛେ ହେଟା। ହଁ। ମାନେ ବୁନା ଚାଲିଛେ, ଯେତେ ତାର ମାନେ ଥିଲା ସବୁ ଆଉଟ ଅଫ୍ ଷ୍ଟକ୍ ହେଇଗଲା। ଯେନ୍ ଅଶ୍ବିନୀ ପିନ୍ଧିଛନ୍, ସେଥିରେ ଷ୍ଟକ୍ ଆଭେଲେବଲ? ଷ୍ଟକ୍ ଆଭେଲେବଲ ଅଛେ ଇହାଦେ। ସେଟା ମିଳିଯିବା, ରେଡିମେଡ୍ ମିଳିଯିବା। ମାନେ ରେଡିମେଡ୍ କହବେ, କୁର୍ତ୍ତି ଯଦି ମାନେ କହବେ ସାଇଜ ଇସ୍ୟୁ, ସାଇଜର କହଲେ ମୁଇଁ ସାଇଜର ବନେଇ କରି ବି ଦେଇ ପାରମି। ଡିଜାଇନ ନିଜେ ଦେବେ ବେଲେ ବି କରିଦେମି। ୟା ଥାନ ଯଦି ସେଟ୍ ହିସାବରେ ନେମି ବୋଲବେ ଦେମି। ଥାନ ବି ଆଭେଲେବଲ ଅଛେ, ଦେଖୁନ୍। ଆଭେଲେବଲ ଅଛେ। ତାପରେ ଦେଖମା। 6200। 6200 ଟଙ୍କା ଦେଖୁନ୍, ଏଟା ବି ପୂଜା ଶାଢ଼ୀ କଲେ ବି ଚଲବା। ହଁ। ଏଟା ତମେ ଲାଇଟ୍ ସେଡ୍‌ରେ ସମସ୍ତେ ମାଗସନ୍ ବି, ମାନେ ଅଫ୍ ହ୍ୱାଇଟ୍‌ରେ ଅଛି ନା, ଅଫ୍ ହ୍ୱାଇଟ୍‌ରେ ରେଡ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ତାର ବଡିଟା, ଏଟା ତାର ଆଁଚଲଟା। ଏଟା ଦେଖୁନ୍ ଆଁଚଲଟା, ସବଟା ଡିଜାଇନ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଆପଣମାନେ। ଏଟା ବିନା blouse piece. Without blouse piece. Blouse piece matching କଲେ ମ୍ୟାଚିଂ ବି ମିଲିଯିବା। ଦେଖୁନ୍ ଏଟା ଆପଣଙ୍କୁ ଯେନ୍ ଶାଢ଼ୀଟା ବି ପସନ୍ଦ ଲାଗୁଛେ, ଆପଣମାନେ ଅନଲାଇନ୍ ହିଁ ଏଟା ଅର୍ଡର କରିପାରବେ। ଆପଣ ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଥାଇକରି ଆପଣମାନେ ଅର୍ଡର କଲେ ଆପଣଙ୍କର ଘର ଯାକ ଆରାମସେ ପହଞ୍ଚିଯିବା। ଆଉ CODର ଫେସିଲିଟି ବରଗଡ଼, ସମ୍ବଲପୁର, ଝାରସୁଗୁଡ଼ା, ବ୍ରଜରାଜନଗରରେ ଆଭେଲେବଲ ଅଛେ। ଏଟା 1900। 1900 ଟଙ୍କା ଦେଖୁନ୍, କେତେ ବଢ଼ିଆ ସୁନ୍ଦର। ଅଫ୍ ହ୍ୱାଇଟ୍‌ରେ ବ୍ଲୁ କମ୍ବିନେସନ। ଅଫ୍ ହ୍ୱାଇଟ୍‌ରେ ବ୍ଲୁ କମ୍ବିନେସନ, ମାତ୍ର 1900 ଟଙ୍କାରେ ଆପଣଙ୍କୁ ମିଳିଯିବା। ତାରପରେ ଦେଖମା। ଏଟା ଗୁଟେ ମାନେ ବିହାଘରିଆ ଶାଢ଼ୀ ହେ। ବିହାଘରିଆ ସ୍ପେଶାଲ। ଦିଆ ଥୁଆ ଯେନ୍ତା କରସନ୍ ହେନ୍ତା ଟ୍ରେ ହେ। ତାରପରେ ଦେଖମା। ଏଟା ମାନେ ବିହା ଦିଆ ଥୁଆରେ ତାର ମାନେ ବେଶୀ କରି ୟୁଜ୍ ହେସି ଶାଢ଼ୀଟା। 2800। ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ବ୍ଲାଉଜ ପିସ୍ ସାଙ୍ଗେ ଅଛି। ବ୍ଲାଉଜ ପିସ୍ ସାଙ୍ଗେ ଅଛି ଏଟା? ହଁ। ମାଛ ଧଡ଼ିରେ ଅଛି। ହଁ, ମାଛ ଧଡ଼ି। ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ତାର ଆଁଚଲଟା। ଆର ଏଟା ତାର ବଡି। ଏଟା ତାର ବଡିଟା ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 2800 ଟଙ୍କାରେ। ହଁ, 2800 ଟଙ୍କାରେ। ମ୍ୟାଡମର କଲେକ୍ସନ ଦେଖୁନ୍, ପୁରା ଛାଣ୍ଟି ଛାଣ୍ଟି ବଛା ବଛା କଲେକ୍ସନ ଦେଖୁନ୍। ଆର ରେଟ୍ ବି ଦେଖୁନ୍, ଶୁଣୁନ୍, ମାତ୍ର 2800 ଟଙ୍କା ଦେଖୁନ୍। କେଡ଼େ ବଡ଼ ଶାଢ଼ୀ ପିନ୍ଧିଥିବେ ବେଲେ ତ ଯେ 7-8 ହଜାର ଟଙ୍କା ଶାଢ଼ୀ ବୋଲବେ। ଦେଖୁନ୍, ରେଟ୍ ମାତ୍ର 2800 ଟଙ୍କାରେ। ସିଙ୍ଗଲ ପିସ୍ ହିଁ ଅଛେ, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା। ବାକି ଇଟାର କଲର ଆଏସି, ଦୁଇ ତିନଟା କଲର ଆଏସି, ବଟ୍ ଇହାଦେ ଆଉଟ ଅଫ୍ ଷ୍ଟକ୍‌ରେ ଅଛେ। ମୁଇଁ ଆର ନେକ୍ସଟ ହେବା ବେଲେ ନେକ୍ସଟ କହେଲେ ଆରେଞ୍ଜ କରିଦେବେ। ହଁ, ଆରେଞ୍ଜ ବି କରିଦେମି। କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖମା। ଇଟା ଗୁଟେ ଦେଖମା ଡବଲ ଧଡ଼ିରେ। ଡବଲ ଧଡ଼ିରେ। କେତେ ଫିନିସିଂ ଅଛେ ଦେଖୁନ୍, ଡବଲ ବର୍ଡର, କେତେ କ୍ୱାଲିଟି ଅଛେ। ଇଟା ତାର ବଡିଟା। କେତେ ସୁନ୍ଦର ଲାଗୁଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆପଣମାନେ ନେଇପାରବେ। ଦେଖୁନ୍ ଆଁଚଲ, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି କ୍ୱାଲିଟି ଲାଗୁଛେ ଦେଖୁନ୍। ପିନ୍ଧଲା ପରେ କିଛି ଏନ୍ତା ପ୍ରକାର ଲାଗ୍ବା। ହଁ। ମ୍ୟାଡମ ଆପଣଙ୍କୁ ଶୋ କରିଦଉଛନ୍। ଏଥିର ପ୍ରାଇସଟା ମତେ ମାନେ ପଚରାଲେ ମୁଇଁ ଫୋନ କରି ପଚରାବେ। ହଁ, ପଚରାବେ। ମୁଇଁ ପୁରା ହୋଲସେଲ ପ୍ରାଇସ୍ ହିଁ ପୁରା ହୋଲସେଲ ରେଟ୍ ଲାଗବା? ହୋଲସେଲ ରେଟ୍ ଲାଗବା। ଯେ ଫୋନ କରି ପଚରାବା, ସେ ହିଁ ନେବା, ହେତକି ଶସ୍ତା ଲାଗବା ଯେ। ଏଟା ଗୋଟେ 4800। 4800 ଟଙ୍କା ପଡ଼ବା। ପେପର ବର୍ଡର? ହଁ, paper border. Paper border, blouse piece ଅଛେ ଏଥି। With blouse piece. ହଁ। ଏ ତାର ବଡିଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଆଁଚଲଟା। ଆଁଚଲଟା। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ବଢ଼ିଆ ଲାଗବା ଏ କଲେକ୍ସନଟା। ମେହେନ୍ଦି କଲରରେ ଦେଖୁନ୍। ମେହେନ୍ଦି କଲରରେ ପେପର ବର୍ଡର ଏଟା ବି। ଏଟା 3900 ଅଛେ। ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍ ଏଟା। ଏଟା 3900 ଟଙ୍କା ପଡ଼ବା। ଏଟା ତାର ଆଁଚଲଟା। ବହୁତ ବଢ଼ିଆ ଲାଗବା ଦେଖୁନ୍, ଆପଣ ନେଇ ପାରବେ। 3900। ପ୍ରାଇସ୍ ମାନେ ଶୁଣୁଥାଉନ୍। ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ଅନଲାଇନ୍ ମଗେଇ ପାରବେ। ତାରପରେ ଦେଖମା। ଏଟା ଗୋଟେ ପେପର ବର୍ଡରରେ 4200। 4200 ଟଙ୍କା ମାତ୍ର। ହାଫ୍ ହାଫ୍‌ରେ ଅଛେ। ହାଫ୍ ହାଫ୍‌ରେ। କ୍ୱାଲିଟି ଲାଗୁଛେ କଲରଟା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଜବରଦସ୍ତ ଲାଗୁଛେ କଲେକ୍ସନ। ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ। ଆର୍ ଯେନ୍ ମାନଙ୍କୁ ଦରକାର, ଟିକେ ଜଲଦି ଜଲଦି ବୁକିଂ କରବେ। ବ୍ଲାକ୍। ବ୍ଲାକ୍ ଉପରେ। ବହୁତ ହି କମ୍ ଆଏସି ଦେଖବାର୍ ଲାଗି ବ୍ଲାକ୍ ଉପରେ। ତାର ବଡିଟା। ପଦ୍ମ ଫୁଲ ଡିଜାଇନରେ ଅଛେ। ଦେଖୁନ୍ ଆଁଚଲ। ଆଁଚଲ। ଏଟା ବ୍ଲାଉଜ ପିସ୍। ଅଛେ। ଏଟା ହେଲା ତାର ପୁରା ବଡିଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ବ୍ଲାଉଜ ପିସ୍ ୱାର୍କରେ ଏଟା ଅଛି। ବ୍ଲାଉଜ ପିସ୍ ୱାର୍କ, ରାମା ଗ୍ରୀନ କଲର। ରାମା ଗ୍ରୀନ ଆର୍ ପିଙ୍କ, ବେବି ପିଙ୍କରେ। Baby pink. Border. ବର୍ଡରଟା। ହଁ। ରେଡ୍ ବାଇ ଦିଶୁଥିବା, ଲେକିନ୍ ବେବି ପିଙ୍କରେ ଅଛେ। ଗ୍ରୀନ, ତାର ବଡି। ଏଟା ଦେଖୁନ୍ ଆଁଚଲ। ଆଁଚଲ। ଆର୍ ଏଟା ରହେଲା ତାର ବ୍ଲାଉଜ ପିସ୍। ଫିର୍ ୱାର୍କ ଅଛେ ଦେଖୁନ୍, କେତେ ପ୍ରିମିୟମ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ପୁରା ହେଭି ଶାଢ଼ୀ। ଆଉ ପୁରା ଶସ୍ତା ହିଁ ଲାଗବା ଆପଣଙ୍କୁ। ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ନା କୁହାବାର, ଆପଣମାନେ ଫୋନ କରିକି ପଚାରି ପାରବେ। ନାଇଁ, ଏଟାର ପ୍ରାଇସଟା ମେନସନ୍ ଦଉଛେ ମୁଇଁ, 7500। 7500 ଟଙ୍କା ୱିଥ୍ ବ୍ଲାଉଜ ପିସ୍ ୱାର୍କ। ତାପରେ ଦେଖମା। ଡବଲ ଧଡ଼ିରେ। ଡବଲ ବର୍ଡର ଦେଖୁନ୍। ବହୁତ ହି ସୁନ୍ଦର ଲାଗବା ଏଟା। ଗ୍ରୀନ ରେଡ୍, ରାମା ଗ୍ରୀନରେ। ପାଞ୍ଚଟା ଧଡ଼ିରେ ଅଛେ ଏଟା। ତଲେ ତିନ୍, ଉପରେ ଦୁଇ। ଏଟା ଦେଖୁନ୍ ଆଁଚଲ। ଆଉ ତାର ବ୍ଲାଉଜ ପିସ୍ ପ୍ଲେନ୍ ଅଛେ। ଏଟା ଫୋନ କରି କରି ପଚରାଲେ ମୁଇଁ ବତେଇ ଦେବି। ବତେଇ ଦେବେ। ହୋଲସେଲ ରେଟ୍ ଲାଗବା ପୁରା। Wholesale rate. Speed ଦେଖେଇ ଦଉଛନ୍ ମ୍ୟାଡମ୍, ଆପଣମାନେ ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା। ତାପରେ ଦେଖମା। ଫ୍ୟାନ୍ସି ଧଡ଼ି ଯେନ୍ ଏବେ ନୂଆ ତାର ମାନେ ଟ୍ରେଣ୍ଡିଂରେ ଚାଲିଛେ। ହଁ, ଯେନ୍ଟା ଚାଲିଛେ। ସାଇନିଂ ଦେଖୁନ୍ ଶାଢ଼ୀର, ଫ୍ୟାନ୍ସି ଧଡ଼ିର। ଏଟା ଦେଖୁନ୍ ଆଁଚଲ। ଏଟା ହେଲା ପୁରା ବଡିଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଜବରଦସ୍ତ କଲେକ୍ସନ। ଫ୍ୟାନ୍ସି ଧଡ଼ିରେ ଅଛେ। ଏଟାର ପ୍ରାଇସ୍ ବି ଆପଣମାନେ ଫୋନ କରି ପଚାରି ପାରବେ। ତାପରେ ଦେଖୁନ୍, ଏଟା ବି ବହୁତ ହି ଭାଇରାଲ ଶାଢ଼ୀ, ଆଉ ବହୁତ ହି ପସନ୍ଦ କରୁଛନ୍। 8300। କେତେ କହିଲେ? 8300। 8300 ଟଙ୍କା ପଡ଼ବା। ଏ ବ୍ଲାଉଜ ପିସ୍ ୱାର୍କ ବି ଆସି ନାଇଁ? ହଁ, ବ୍ଲାଉଜ ପିସ୍ ୱାର୍କ ବି ଆସି ଏଥିର୍। ଏଥିର୍ ବ୍ଲାଉଜ ପିସ୍ ୱାର୍କ ଅଛି। ଏଟା ଦେଖୁନ୍ ଆଁଚଲ। ଆଁଚଲଟା। ତାର ବ୍ଲାଉଜ ପିସ୍‌ଟା। Blouse piece work. Work ଅଛି। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ହେଭି କ୍ୱାଲିଟି, 120 ନମ୍ବର ସୂତାର ଯେନ୍ଟା ତାର ବେଷ୍ଟ ଶାଢ଼ୀ ଆସି, ହେଇ କଲେକ୍ସନ ଏଟା ଦେଖୁନ୍, 8300 ଟଙ୍କା ପଡ଼ବା ଏଟା। ଆପଣମାନେ ନେଇ ପାରବେ ରାବିଆ କଲେକ୍ସନରୁ। ଏଟା ଅନଲାଇନ୍ ହିଁ ଆପଣମାନେ ଅର୍ଡର କରି ପାରବେ। ଆପଣ ଯେନ ଥିଲେ ଅଲ୍ ଓଭର ଇଣ୍ଡିଆ ଆପଣଙ୍କର ନିକେ ପୋଷ୍ଟ କରି ଦିଆହେବା। ସ୍ପିଡ୍ ପୋଷ୍ଟ ହଉ ୟା କୋରିୟର ହଉ, ଆପଣଙ୍କର ଘର ଯାକ ଶାଢ଼ୀଟା ପହଞ୍ଚି ଯିବା। ଡବଲ ଧଡ଼ିରେ। ଡବଲ ଧଡ଼ି ଦେଖୁନ୍, ହାଫ୍ ହାଫ୍‌ରେ ଅଛି ଏଟା। ହଁ। ତାର ଆଁଚଲଟା। ଏଟା ଦେଖୁନ୍ ଆଁଚଲ। ଏଟା ହେଲା ଦେଖୁନ୍ ପୁରା ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି କ୍ୱାଲିଟି ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଦେଖୁନ୍ ମାଛର କେନ୍ତା ଡିଜାଇନ କରାହେଇଛେ, ଇଆଡ଼େ ବି ଦେଖୁନ୍ ମାଛର ଡିଜାଇନ ଅଛେ, ବହୁତ ହି ବଢ଼ିଆ ଲାଗୁଛେ, ଜବରଦସ୍ତ ଲାଗୁଛେ ଦେଖୁନ୍। ଆପଣମାନେ ପୁରା ୟୁନିକ୍, କାହିଁ ଯେନ୍ଟା ଦେଖି ନାଇଁ ଥିବେ ହେନ୍ତା ହେନ୍ତା କଲେକ୍ସନ ସବୁ ତାକର୍ ନିକେ ଆସିଯାଇଛେ। ଏଟା ଆପଣମାନେ ଅନଲାଇନ୍ ମଗେଇ ପାରବେ। ଏଟା 3800। 3800 ମାତ୍ର। ହଁ। ପେପର ବର୍ଡର ଥାନରେ ଅଛେ। ପେପର ବର୍ଡର ଥାନ ଶାଢ଼ୀ। With blouse piece. Blouse piece. ଏଟା ତାର ବଡିଟା। ଏଟାର ପ୍ରାଇସ୍ ମାତ୍ର 3800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ତାପରେ ଦେଖମା। ସପ୍ଟାରେ 6400। ମାତ୍ର 6400 ଟଙ୍କା ଦେଖୁନ୍, ସପ୍ଟା ଡିଜାଇନରେ ଅଛେ। ଏଟା ବଡିଟା। ତାର ଆଁଚଲଟା। ଦେଖୁନ୍ ଆଁଚଲ। ଏଟା ହେଲା ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆପଣମାନେ ନେଇପାରବେ। ରେଟ୍ ବି ବହୁତ ହି ଶସ୍ତା ଅଛେ। ଯେନ୍ମାନେ ଦେଖୁଛନ୍, ଯାହାକୁ ଦରକାର ଆପଣମାନେ ବୁକିଂ କରୁନ୍। ଆଗକେ ତ ବିହା ସିଜନ୍ ଆସୁଛେ, ରେଟ୍ ମାନେ ନାଇଁ ବଢ଼ବାର ଆଗରୁ ଇହାଛିନି ନେଇଥାଉନ୍। 7600। ଏଇଟା ବହୁତ ରେଟ୍ ବି ବଢ଼ବା ଏଥର। ଏଥର ବଢ଼ବା। ସିଜନ୍ ହେଇଗଲା। ଇହାନି ତାର ମାନେ ଶସ୍ତା ଦାମର ଫାଇଦା ଉଠେଇ ଦଉନ୍। ହଁ। ବେଷ୍ଟ ଟାଇମ୍ ହେ ଇହାନି, ଯେନ୍ମାନେ ଘିନବାର୍ ଲାଗି ଚାହୁଁଛନ୍। ଏଇଟା। ଆଉ ଯେନ୍ଟା ମ୍ୟାଡ଼ାମ କହିଲେ, ଖାଲି ତ ଅନଲାଇନ୍ ହିଁ ତାକର ବିଜନେସ୍ ଥିସି। ଆର୍ ଯେନ୍ମାନେ ବିହାଘରିଆ ଲାଗି ନେବାର୍ ଲାଗି ଚାହୁଁଛନ୍, ତାଙ୍କର ଏଇଟା ତାର ବ୍ଲାଉଜ ପିସ୍ଟା। ବ୍ଲାଉଜ ପିସ୍ ଫେର୍ ୱାର୍କ ଆସବା। ୱାର୍କ ଅଛି। ତାଙ୍କର ଇନକେ ଭିଜିଟ୍ କରି କରି ଆସିକରି ନେଇ ପାରବେ, ଯେନ୍ମାନେ ସ୍ପେଶାଲି ବିହାଘରିଆ ଲାଗି। କେତେ ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। କେତେ କହିଲେ କି 7000? 7600। 7600 ଟଙ୍କା ପଡ଼ବା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନ୍। ତାପରେ ଦେଖମା। 3900ରେ। ମାତ୍ର? ମାତ୍ର। 3900 ଟଙ୍କା। ଦେଖୁନ୍, ଧଡ଼ି ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଁଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, 3900 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାପରେ ଦେଖମା, ଏଟା ବି ଦେଖୁନ୍ କେତେ ସୁନ୍ଦର କଲର ଟିକେ ଦେଖୁନ୍। ହଁ, ସାଇନ୍ କେନ୍ତା କରୁଛେ ଦେଖୁନ୍। କେତେ ବଢ଼ିଆ ଲାଗୁଛେ। ମ୍ୟାଡ଼ାମ, ଯଦି କଲର ପଚରାବେ କ୍ୟା କଲର ବେଲେ, କ୍ୟା କଲର ବୋଲମା ଏଟା? ଏଟା ଆମେ ଇଂଲିଶ କଲର। ହଁ, ଇଂଲିଶ କଲର ବୋଲମା, ବ୍ଲୁ ଧଡ଼ିରେ ହେବା। ବ୍ଲୁ ଧଡ଼ିରେ ଆସବା। ହଁ। ଏଟା 6200। 6200 ଟଙ୍କା। ରେଟ୍ ବି ଦେଖୁନ୍ କେତେ ଶସ୍ତା ଲାଗୁଛେ। ଦେଖୁନ୍, କେତେ ବଢ଼ିଆ କଲର ଅଛେ, ମାତ୍ର 6200 ଟଙ୍କାରେ ମାଛ ଧଡ଼ିରେ ଅଛେ। ଆପଣମାନେ ନେଇ ପାରବେ ରାବିଆ କଲେକ୍ସନ ସମ୍ବଲପୁରରୁ। ଏଟା ଦେଖୁନ୍, ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଧଡ଼ି କମ୍ ଥାଇକରି କେତେ ୟୁନିକ୍ ଡିଜାଇନରେ ଶାଢ଼ୀ। ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଗୋଟେ 7500। ମାତ୍ର 7500 ଟଙ୍କା ପଡ଼ବା। ବ୍ଲାଉଜ ପିସ୍ ସାଙ୍ଗେ ଅଛେ ଏଟା। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍। ଆଉ କେତେ ୟୁନିକ୍ ଡିଜାଇନରେ ଅଛେ ଦେଖୁନ୍। ସେଲିବ୍ରିଟି ମଡେଲ ମାନେ ଯେନ୍ କଲେକ୍ସନ ମାନେ ଖୋଜୁଥିସନ୍, ସେଇ କଲେକ୍ସନ ମାନେ ଏଟା ଦେଖୁନ୍। 7500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର କଲେକ୍ସନ। ଆଉ କଲର ମାନେ ବି ଦେଖୁନ୍ କେନ୍ତା ଭରା ହେଇଛେ। ତାପରେ ଦେଖମା। 10,000। 10,000 ଟଙ୍କା ପଡ଼ବା। ଧଡ଼ି କମ୍ ଅଛେ ଦେଖୁନ୍, ମାଛ ଧଡ଼ି, 10,000 ଟଙ୍କା ପଡ଼ବା। ଦେଖୁନ୍, ସିମ୍ପଲ ଡିଜାଇନ ଅଛେ, ଲେକିନ୍ ଯେନ୍ କ୍ୱାଲିଟି ଦିଶୁଛେ, ପିନ୍ଧିଥିବେ ବେଲେ ପାଞ୍ଚ ଲୋକ୍ ପଚରାବେ କେନୁ ଆନିଛୁ ବୋଲି। ଇ କଲେକ୍ସନ ମାନେ ଦେଖୁନ୍, ଆପଣମାନେ ସବୁ ଜାଗାରେ ନା ପାନ୍, ବଡ଼ ବଡ଼ ସୋରୁମ୍ ମାନଙ୍କୁ ବି ମୁସ୍କିଲ ହେ। ତାକର୍ନୁ ଯେହେତୁ ସିଲେକ୍ଟେଡ୍ ସବୁ ଶାଢ଼ୀ ରଖସନ୍, ଆପଣ ଦେଖୁନ୍, ଇନ୍ତା କଲେକ୍ସନ ବି ତାକର୍ ଦୁକାନରେ ମିଲି ଯାଉଛେ। 10,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ରୟାଲ କଲେକ୍ସନ ଏଟା। ଗୋଟେ 7800। ମାତ୍ର 7800 ଟଙ୍କା ପଡ଼ବା। ଲିଫ୍ ଡିଜାଇନର ଅଛି। ଏଟା ତାର ବଡିଟା। ଏଟା ତାର ଆଁଚଲଟା। ଏଟା ଦେଖୁନ୍ ଆଁଚଲ କେତେ ବଢ଼ିଆ ଆମକସିର ଡିଜାଇନ ପ୍ୟାଟର୍ନରେ ଅଛେ। ଏଟା ହେଲା ତାର ପୁରା ବଡିଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ନେଇପାରବେ, କେତେ ସୁନ୍ଦର ଲାଗୁଛେ କଲେକ୍ସନଟା। ତିନ୍ କିସମର ଡିଜାଇନ ଅଛି। ଦେଖୁନ୍, ପତର ଫୁଲର ଡିଜାଇନ ଅଛେ। ତାପରେ ଦେଖମା। 8000। 8000 ଟଙ୍କା। ଦେଖୁନ୍, ଏଟା କଟନ ଶାଢ଼ୀ ନା? ହଁ, ହଁ, କଟନ। ପୁରା ସେ ବାପ୍ତା ଲେଖା ସାଇନିଂ ହଉଛେ, ଲେକିନ୍ କଟନ ଶାଢ଼ୀ। କଟନ ଶାଢ଼ୀ। କେତେ ସାଇନିଂ ଦେଖୁନ୍ ଆପଣମାନେ। ମୋବାଇଲରେ ତ ଜାନି ନା ପାରୁଥିବେ, ଆପଣ ରିଅଲ ଦେଖିବେ ଆଉ ବି ବଢ଼ିଆ ଲାଗବା, ଖୁସି ହେଇଯିବେ ଯେ ଅର୍ଡର କରବେ। ପର୍ପଲ, ମାନେ ପର୍ପଲ କଲର ମୋଷ୍ଟଲି ନାଇଁ ମିଲେ, ସହଜେ ନାଇଁ ଏଟା ହୁଏ ଆଭେଲେବଲ। ଆର୍ ଯେନ୍ଟା ମିଲିଛେ କି ନାଇଁ, ହଁ, ପୁରା ପସନ୍ଦ କରିଦେବେ। ଦେଖୁନ୍, ମାନବାର ପଡ଼ବା ମ୍ୟାଡ଼ାମର ଚଏସ୍, ଯେନ୍ କଲେକ୍ସନ ମାନେ ରଖିଛନ୍ ଯେ। ସବୁ ଭିଡ଼ିଓ ଦେଖୁନ୍, ଛାଡ଼ୁନ୍ ସେ ସବୁ ଆଉଟ ଅଫ୍ ଷ୍ଟକ୍ ହେଇଯିବା। ଏତ୍କି ଖାସ୍ ଖାସ୍ କଲେକ୍ସନ, ଏତ୍କି କ୍ୱାଲିଟି ବାଲା କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ ରାବିଆ କଲେକ୍ସନ ସମ୍ବଲପୁରରୁ। ଆପଣ ଖାଲି ଏଟା ଅନଲାଇନ୍ ହିଁ ଅର୍ଡର କରିପାରବେ। ଯେନ୍ ଯେନ୍ ଶାଢ଼ୀ ଦେଖୁଛନ୍, ଆପଣଙ୍କର ଘର ଯାକ ନିଶ୍ଚିନ୍ତ ରହୁନ୍, ଆରାମସେ ପହଞ୍ଚି ଯିବା। ଆଉ ସମ୍ବଲପୁରରେ ତ 1 ଡେ ଡେଲିଭରି ବି ଅଛେ ଆଭେଲେବଲ୍। 1 ଡେ ଡେଲିଭରି। ଭିଡ଼ିଓ ଛାଡ଼ଲା ଯେନ୍ ଦିନ ଦେଖଲା କି ନା, ଆପଣମାନେ 24 ଘଣ୍ଟା ଭିତରେ ସବୁ କଲେକ୍ସନ ମାନେ ପାଇପାରବେ। ଏଟା ଯଦି ଅର୍ଡର କରବେ। 1 ଡେ ଡେଲିଭରି ବି ଆଭେଲେବଲ୍ ଅଛେ, ଦେଖୁନ୍। ଚକୋଲେଟ୍ କଲର ପୁରା। ଚକୋଲେଟ୍ କଲରରେ ଅଛେ। ତାର ଆଁଚଲ ଦେଖୁନ୍, ବଢ଼ିଆ ଲାଗୁଛେ। ଆଉ ବଡି ଦେଖୁନ୍, ତାର ଡିଜାଇନଟା ବହୁତ ୟୁନିକ୍ ଲାଗୁଛେ। ଆପଣମାନେ ନେଇପାରବେ, ଦେଖୁନ୍। ଏଟା 7300। ରେଟ୍ ବି ଦେଖୁନ୍, ମାତ୍ର 7300 ଟଙ୍କା ପଡ଼ବା। ଦେଖୁନ୍, କେନ୍ତା ପ୍ୟାଟର୍ନରେ କାମ କରାହେଇଛେ। ତାର ରେଟ୍ ମାତ୍ର 7300 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ରାବିଆ କଲେକ୍ସନ ସମ୍ବଲପୁରରୁ। ଆମର ଇକତ ଡିଜାଇନ ମୋଷ୍ଟଲି ଯେନ୍ଟା କହେସନ୍, ପଞ୍ଚମପଲ୍ଲୀ ଯେନ୍ କୁହାଯାଏସି, ସେତାର ତାର ମାନେ ପ୍ୟାଟର୍ନ ହେନ୍ତା। ବଟ୍ କଟନ ଆମର ସମ୍ବଲପୁରୀରେ ସେଟା କରାହେଇଛେ। ସମ୍ବଲପୁରୀରେ। ତାର ଡିଜାଇନ ପ୍ୟାଟର୍ନଟା ହେଇ ଇକତ ପ୍ୟାଟର୍ନ ଅଛେ। ହଁ, ଇକତ ପ୍ୟାଟର୍ନରେ। 7600ରେ। 7600 ଟଙ୍କାରେ ଦେଖୁନ୍, ଆପଣମାନେ ସ୍ପେଶାଲ କଲେକ୍ସନ ପାଇଯିବେ। ଚଉଡ଼ା ଧଡ଼ିରେ ଅଛେ। ବ୍ଲାଉଜ ପିସ୍ ବି ଅଛେ ଏଥିରେ। ତାର ବଡିଟା। ବହୁତ ବଢ଼ିଆ ଲାଗୁଛେ। ତାର ଆଁଚଲଟା। ଆଁଚଲଟା ବି ଦେଖୁନ୍, ୟୁନିକ୍ ଅଛେ। ଏଟା ହେଲା ତାର ପୁରା ବଡିଟା ଦେଖୁନ୍। ଚଢ଼େଇର ଡିଜାଇନ ଅଛେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଆପଣମାନେ ନେଇପାରବେ। ସୁନ୍ଦର କଲେକ୍ସନ। ତାରପରେ ଦେଖମା। ସଚିପର। ସଚିପଟ। ଧାନ କସି ଡିଜାଇନ ବର୍ଡର ଥାଇକରି। 6200। ମାତ୍ର 6200 ଟଙ୍କାରେ ଦେଖୁନ୍। ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍, ଏତାର ଧଡ଼ି ସବସେ ୟୁନିକ୍ ଅଛେ। ଆପଣ ଦେଖିଥିବେ ବହୁତ ସାରା ସଚିପଟ, ଇ ସଚିପଟ ସବକନୁ ଅଲଗା ହିଁ ଲାଗୁଛେ ଦେଖୁନ୍। 6200 କହିଲେ ନା ଏଟା? ହଁ, 6200। ଏତାର ଆଞ୍ଚଲ। ତ ବ୍ଲାଉଜ ପିସ୍ ଅଛେ ଏଥିରେ। ବ୍ଲାଉଜ ପିସ୍ ବି ଆସିଯିବା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ରାବିଆ କଲେକ୍ସନ ସମ୍ବଲପୁରରୁ ଏକ୍ସକ୍ଲୁସିଭ କଲେକ୍ସନ। ଏଟା ଆପଣମାନେ ଅନଲାଇନ ହିଁ ଅର୍ଡର କରିପାରବେ। ତାରପରେ ଦେଖମା। 12,500। 12,500 ଦେଖୁନ୍, ପୁରା ହେଭି କଲେକ୍ସନ ରହେବା। ପୁରା ୱାଶ ଡିଜାଇନ ବି କହେମା ଏଟା। ହଁ, ସେଟା କହିପାର। ପୁରା ୱାଶ ଡିଜାଇନ ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ। ପୁରା ରୟାଲ କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ। ଏ ଦେଖୁନ୍ ଆଞ୍ଚଲ, କେତେ ବଢ଼ିଆ ଲାଗୁଛେ। ଏଇଟା ହେଲା ତାର ପୁରା ବଡି ଦେଖୁନ୍। ଶାଢ଼ୀର ଫିନିସିଂ ଆପଣମାନେ ଦେଖିଲେ ହିଁ ଜାନିପାରବେ। ଏଟା 14,000, 15,000 ବେଲେ ବି ଲୋକ୍ ଆରାମସେ ନେବେ। ହେତ୍କି ଲେଭେଲର, ହେତ୍କି ଫିନିସିଂ ଅଛେ ଶାଢ଼ୀଟା, ଆପଣମାନେ ନେଇପାରବେ ଦେଖୁନ୍। ଶୋରୁମ ଗଲେ ତ ହେନ୍ତା ହିଁ ରେଟ୍। ହେନ୍ତା ହିଁ ଲାଗବା ଦେଖୁନ୍, ଲେକିନ୍ ଆପଣମାନେ ଏତ୍କି ଶସ୍ତାରେ ଏଇ ଜାଗାନୁ ହିଁ ଏଇଟା ପାଇପାରବେ। ଆମର 9600। 9600 ଟଙ୍କା ପଡ଼ବା। ହୀରାକୁଦ ଡ୍ୟାମ୍ ଶାଢ଼ୀ ହେ। ହୀରାକୁଦ ଡ୍ୟାମ୍। ବଟ୍ ମଷ୍ଟର୍ଡ ୟେଲୋରେ କଲର କମ୍ବିନେସନଟା ତାର ବହୁତ ବଢ଼ିଆ ହେଇଛେ। ହେଲା, ଏଇଟା ଆଉ ତାର ଗୁଟେ ଅଛେ, ତାର ଆଞ୍ଚଲରେ ମାନେ ସବୁ ମାନେ ଲେଖା ହେଇଛେ ଦେଖୁନ୍। ତିନିଟା ଭାଷାରେ ଲେଖା ହେଇଛେ, ହିନ୍ଦୀ, ଓଡ଼ିଆ, ଇଂଲିଶରେ ଲେଖା ହେଇଛେ ହୀରାକୁଦ ଡ୍ୟାମ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ ହୀରାକୁଦ ଡ୍ୟାମ୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ମଷ୍ଟର୍ଡ ୟେଲୋରେ ଅଛେ, ଆର୍ ଧଡ଼ି ବି ଦେଖୁନ୍, ମାଛ ଆଉ ଷ୍ଟାରର କମ୍ବିନେସନରେ ଅଛେ। ଦେଖୁନ୍, ଆର୍ କେତେ ବଢ଼ିଆ କଲର ଅଛେ। ଆପଣମାନେ ରେଡ୍‌ର କଲର ବହୁତ ଦେଖିଥିବେ, ଏଇଟା ଦେଖୁନ୍, ମଷ୍ଟର୍ଡ ୟେଲୋରେ କେତେ ବଢ଼ିଆ ଲାଗୁଛେ ହୀରାକୁଦ ଡ୍ୟାମ୍ ସମ୍ବଲପୁରୀ ଶାଢ଼ୀ। ତାର ଦାମ କେତେ କହିଲେ କି? 9500। 9600। 9600 ଟଙ୍କାରେ ଦେଖୁନ୍, ଆପଣମାନେ ଏଇଟା ଅନଲାଇନ ଅର୍ଡର କରିପାରବେ। ତାରପରେ ଦେଖମା, ତାରପରେ ଦେଖମା। ବାପ୍ତା କଲେକ୍ସନ ଦେଖମା। ବାପ୍ତାର ବି କଲେକ୍ସନ ଆଭେଲେବଲ ଅଛେ। 7700। ଦେଖୁନ୍, 7700 ଟଙ୍କାରେ। ପର୍ପଲ ସେଡ୍‌ରେ। ପର୍ପଲରେ ଅଛେ, 10 ଇଞ୍ଚି ଧଡ଼ିରେ ଅଛେ। ହଁ। କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ଦେଖୁନ୍, ତାର ବଡିଟା ଏଇଟା ରହବା। ବହୁତ ହି ବଢ଼ିଆ ଲାଗବା। ବାପ୍ତାରେ ଅଛେ। ତାର ଆଞ୍ଚଲଟା ଏଇଟା। ତାର ଆଞ୍ଚଲଟା। ଆପଣମାନେ ନେଇପାରବେ। ଆଉ ଗୁଟେ ବାପ୍ତାରେ ଦେଖମା, ଆମର ଚାଷୀ ଡିଜାଇନରେ ଯେନ୍ଟା। ଚାଷୀ ଡିଜାଇନ, ଧାନ ଚାଷ। ଧାନ ଚାଷ। କେନ୍ତି ପହ୍ଲା ରୁଇସନ୍, କେନ୍ତି ଧାନ ଦେସନ୍, ସବୁ ଅଛେ ଦେଖୁନ୍। ସେତି। ବାପ୍ତାରେ ଅଛେ ଏଟା। ବାପ୍ତାରେ ସେଟା। ଏଟା ଅନଲାଇନ ହିଁ ମଗେଇ ପାରବେ ଦେଖୁନ୍। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆଠ ଧଡ଼ିରେ ଅଛେ। ବହୁତ ହି ସୁନ୍ଦର ଲାଗବା ଯେ ବି ପିନ୍ଧିଥିବେ। ଆଉ ଏଟା ଦେଖୁନ୍ ତାର ଆଞ୍ଚଲଟା। କଲର, ଆଞ୍ଚଲଟା ବି ବୋଧେ କଲର କମ୍ବିନେସନଟା ବି ବହୁତ, ମାନେ ପୁରା ପାଟ ହାର ମାନିଯିବା। ହାର ମାନିଦେବା ଦେଖୁନ୍, ବାପ୍ତା ପାଟ ଆପଣମାନେ ନେଇପାରବେ। ଖାସ୍ ରାବିଆ କଲେକ୍ସନ ଏଟା ଅନଲାଇନ ବି ନେଇପାରବେ। 8500। ମାତ୍ର 8500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ ସ୍ପେଶାଲ କଲେକ୍ସନ। କଲେକ୍ସନ ଆଉ ବି ଅଛେ, ଲେକିନ୍ ଜହ କଲେକ୍ସନ ଦେଖାଲେ ଭିଡ଼ିଓ ଲମ୍ବା ହେଇବା, ସେଥିଲାଗି ବୋଲି ଆଜିକା ଲିମିଟେଡ୍ କଲେକ୍ସନ ଦେଖିକି ଆଜିର ଭିଡ଼ିଓ ଇନ ହିଁ ଏଣ୍ଡ କର୍ମା। ଆଉ ଇ ଭିତରୁ ଯେନ୍ଟା ପସନ୍ଦ ଲାଗବା ଆପଣମାନେ ଅନଲାଇନ ହିଁ ଅର୍ଡର କରିପାରବେ। ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛି, ତାଙ୍କର ସେଠି ଫଟୋ ପଠଉନ୍। ଆଉ ଯଦି ଭଲସେ ଦେଖବାର୍ ଲାଗି ଚାହୁଁଛନ୍, ତାଙ୍କୁ ଆପଣଙ୍କୁ ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା। ଆଉ କେତେଟା ଜାଗାରେ ଅନଲାଇନ ବି CODର ବି ଆଭେଲେବଲ୍ ଅଛେ। ବରଗଡ଼, ସମ୍ବଲପୁର, ଝାରସୁଗୁଡ଼ା, ବ୍ରଜରାଜନଗର। ବ୍ରଜରାଜନଗର। ଆଉ ସମ୍ବଲପୁରରେ COD one day. One day delivery ବି ଆଭେଲେବଲ୍ ଅଛେ। One day delivery. ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ହେଲା, ତାଙ୍କ ନମ୍ବର ଦିଆହେଇଛି, ସେ ନମ୍ବରରେ କଲ୍ କରିକି ଆପଣମାନେ ବୁଝିପାରବେ। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଚ୍ୟାନେଲ ସବସ୍କ୍ରାଇବ୍ କରୁନ୍। ଭିଡ଼ିଓ ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।